ଇଟା ଆମେ ଇନ ଶୋଇଥିଲୁ, ସେନ ସବୁ ଶୋଇ ପଡ଼ିଛନ୍। ନରସିଂହନାଥ ଦେଖିପାରୁଥିବ, ଇନୁ ଯାଉଛୁ ଆମେ, ହେନକା ବାହାରୁଛୁ। ତ ଇନୁ ବାହାରି ସିଧା ଯିମା ଯାଉଁ। ବେସ୍, ଦେଖି ଦେଖି ଜାଗା କରୁଛ। ମୁହଁ ତ ଦେଖ ନା ରେ। ସବୁ ଇଟା ଇନ ଅଟକି ଦେଲେ, ଇନ ଲୁକି ଦେଇଛନ୍ ଇଟା। ସବୁ ଆଡ଼େ ଦେଖିପାରୁଥିବ। ଇଟା ଲୋକ ହେଇଗଲେ ସବୁ, ହେଇଗଲା ଛନେକେ। ଆମର ଆଡ଼େ ଦେଖିପାରୁଥିବ ଇଟା। ଆମେ ଲୁକିଛୁ ଇନ ଇଟା। ବସିଛୁ ଉପରେ। ସବୁ। ଏ ବୁଆ ନା ସଇନ। ନା ହୋ। ନି ଛାଡ଼ବାର ହୋ। ଏ ବାପ ରେ। କେନି ଛାଡ଼ବାର, ସବୁ ଇନ ଲୁକିଛନ୍ ଇଟା ଦେଖିପାରୁଥିବ। ଦେଖୁଥିବ ଇଟା ପୁରା ରାତିରେ 1:30 ହେଲାନ, ସବେ ଏନ୍ତା ଅଛନ୍ ଦୁବାଇ। ଆମେ ପହଞ୍ଚି ଆନୁ ଇଟା ଭଲ୍ ଜାଗା ନିକେ। ତ ହେତେ ପରିଶ୍ରମରୁ ଇଟା ପହଞ୍ଚିଛୁ ଇହାଁ ଦେଖିପାରୁଥିବ। ତ ଯିମା, ସିଧା ଉତରିମା ତଲକେ ସିଧା ନରସିଂହନାଥ ପୁରା। ତ ସେମାନେ ଆସୁଛନ୍ ଇଆଡ଼ୁ, ଆମେ ଯାଇଛୁ ସିଆଡ଼ୁ। ଏ ର, ଫୋନ କରୁ, ଏକାଥରେ ଯିମା, ଫୋନ କରୁ। ତ ଚାଲ ଗାଇସ୍, ଯିମା ଚାଲ। ଉତରୁଛୁ ଇହାନକା, ଆମେ। ତ ଅଧା ଟିମ୍ ସିଆଡ଼େ ଗଲେ, ଅଧା ଟିମ୍ ଆମେ ଇଆଡ଼େ ଆନୁ, ଅଧା ଅଧା ଭାଗି କିନା ଯାଇଛୁ, ଫୋନ ଫୋନ କରା ହଉଛେ। ତ ଚାଲ ଗାଇସ୍, ଯିମା। ତଲକେ ଉତରୁଛୁ, କଲେ କଲେ। ଗାଇସ୍, ଆମେ ଉତରି ଗନୁ, ଦେଖି ପାରୁଥିବ, ଉତରି ହୋ। ବାଲ୍ ବି ସଲକି ନି ପାରବା। ପଖନ ମାନେ ଏନ୍ତା ଏନ୍ତା ଉତରିବ। ଆଏବ ବୋଲେ ଟିକେ ଲାଗିନି। ହରି। ତ ଦେଖିପାରୁଥିବ, ସେତେ ଧୁରୁ ଯା ଉତରିଛୁଁ। ସେମାନେ ହାଇ ହାଇ କରୁଛନ୍। ସୋ ଗାଇସ୍, ଆମେ ପହଞ୍ଚି ଆନୁ ଇହାନେ ତଲକେ ପୁରା। ଇହାନେ ଭଲ୍ ଲାଗଲା। ତ ଆମର ଟିମ୍ ଏବେ ତ ଫାଇନାଲି ପହଞ୍ଚି ଆନୁ ଇହାନକା ପାସ୍କେ, ପୁରା ପାସ୍କେ ପହଞ୍ଚି ଆନୁ। ତ ଯାଉଛୁଁ ଇହାନକା। ବାବୁ, ନାଚୁନ ପେଡ଼େ। ପୁରା ଅନ୍ଧାରେ, କିଛି ଦିଶବା ନିନ, ଅନ୍ଧାରେ ଇଟା ହେଇଗଲୁନ ପୁରା। ତ ଏବେ ପହଞ୍ଚି ଆନୁ ପାସ୍କେ ବୋଲୁଛନ୍, ସବେ ପଚରାନୁ। ତ ପାସ୍କେ ପହଞ୍ଚି ଆନୁ, ଦିଶବା ନି କିଛି, କାଁ କରବା ହେଲେ। 7 ବାଜିଗଲା କେଁ ଭାଇ? 7 ବାଜିଲା କେଁ ଯେ? ହଁ। ପୁରା 7 ବାଜିଗଲା ଦେଖ ଇନ। ତ ଆଗକେ ଯାଉଛୁଁ ତେଲ୍। ତଥାପି ନି ପହଞ୍ଚିବା ତ ଫାଇନାଲି ହେଲା କି ନି, ତ ଆଗକେ ଯିବାର ଅଛେ ତେଲ୍। ଯୋଉ ଯିମା ଆଗକେ ଆର୍ କାଁ କର୍ମା। ଗାଧମୁ, ଅନ୍ଧାରେ ଦିଶବା ନି କିଛି, ଲେଟ୍ ହେଇଗଲା ସିର। ଦେଖିବା ତ ଇଟା ଗାଧୁଛୁ ହାନକା, ଆମେ ଗାଧମୁ। ତ ଇଟା କାଣା ହୋ? ଚାଲ ହୋ, ଗାଧ। ସୋ ଗାଇସ୍, ଏନେ ଗାଧି ଗାଧା ଯାଉଛୁ ଆମେ। ଡ୍ରେନ୍ ଟେ ଅଛେ ହୋ। ଫାଇନାଲି ପହଞ୍ଚି ଗଲୁ ନରସିଂହନାଥ। ଏତେ ଭିଡ଼? ଏଁ, ବହୁତ ଭିଡ଼ ଅଛନ୍ ଯେ। ତ ହେଥିର୍ ପାଖେ କିଛି ଦିଶବାର୍ ନି, କାଁ କରବା ଆରୁ, ଚାଲ ଯିମା ଆମେ। ତ ଇଟା ବଜା ଦେଖମା କେଁ? ହେଁ? ହଁ, ବହୁତ ଭିଡ଼ ମୀନା ବଜାର। ଇଟା ନରସିଂହନାଥର ମୀନା ବଜାର, ଆକ୍ସିଡେଣ୍ଟ ହେଇଛି ଟ୍ରେନ୍। ଓ, ହେଲେ ଜନ୍ ଜଲ୍ଲା ସିଧା, ଇହା ଦିନ ଛୁଟି ଯିବା। ଓ ହିମାଂଶୁ, କାଣା ଘିନବୁ କେଁ? କେତେବେଲେ ଆର୍ ଘିନବ ବୋ, ଚାଲ ଘିନ। ତ ଦେଖିବା ତ ଇଟା। ତ ପବନ ଧୁକା ଦିନ ସବୁ ଉଡ଼ି ଯାଉଛି ବୋ। ଏ ରେ ଚଷମା ଦେଖ ରେ, ଆ ଦେଖ ରେ। घड़ी ले लो घड़ी, चश्मा ले लो चश्मा। और क्या क्या लेना है ले लो यहाँ पर। ତ ସାଇଡ୍ ଅଛି ଆକାଶ ବିଜୁଳି ଦେଖିପାରୁଥିବ, ଦିଶବା ହେନକା। ତ ଏଇଟା ଦେଖୁଥିବ ସେଟା କାଣା ବୋଲୁଛନ୍ କି? ଆକାଶ ବିଜୁଳି। ତ ଦେଖିବା ଏଇଟା କାଣା ଅଛି। ଖାନା ପିନା ଲାଗି ସିଙ୍ଗଡ଼ା ସୁଙ୍ଗଡ଼ି ବନା ହଉଛେ, ଦେଖିପାରୁଥିବ। ଆଗକେ ଯିମା ଆମେ ଅନ୍ନଛତ୍ର ନିକେ। ସମୋସା ଇନ ଦେଖିପାରୁଥିବ। ଇଟା ହୋଟେଲ ନରସିଂହନାଥ ନ, ଇଟା ହୋଟେଲ ଇଟା ହେଲା କିନି, ତ ଇନ ଖାଏମୁ। ଏନ ହାତ ଦୁତା ଧୁଇସନ୍। ଆଉ ଇଆଡ଼େ ଖାଏମୁ ହେଲା କିନି, ତ ଇଏ ଦେଖିପାରୁଥିବ ସବୁ। ତ ଦେଖିପାରୁଥିବ, ଇଟା ପଇସା ଫଇସା ଦଉଛୁ ଆମେ। ଆଉ ଇହାଦେ ଖାଏମୁ ଇନ। କାଣା ଖାଏବ? ମିଲ୍ ଖାଏମୁ, ଭାତ। ହୁଏ ନାଇଁ? ତ ଗାଇସ୍, ଦେଖିପାରୁଥିବ, ଇଟା ଖଉଛନ୍। ହାଏ ଗାଇସ୍। ହାଏ। ଇଆଡ଼େ ବି ଦେଖ, ଇଟା ଭଲ୍ ଲାଗୁଛେ କି ନି ବୋ? ଭଲ୍ ଲାଗୁଛେ କି ନି? ଭଲ୍ ଲାଗୁଛେ। 80 ଟଙ୍କା ଭାତ ଇଟା। ହେଁ? ହେଁ? ମିଲ୍ କେ ଖାଇବ, ନରସିଂହନାଥ ପଲେଇ ଆସ। ଠିକ୍ ଅଛେ। ଦେଖିପାରୁଥିବ, ମୋର୍ କାକା ସାଙ୍ଗେ ମୁଇଁ ଖାଉଛେଁ। ଜାନିଛନ୍ ପିଆଜ, ଦିଅ, ଦିଅ। ଧନ୍ୟବାଦ। ଅଙ୍କିତ ଭାଇ, ଏ ଅଙ୍କିତ। ତ ଇହାଁ ଲେନ୍ ହେଲା, ଭିଡ଼ିଓ କରୁଛେଁ ହେଲା। ଇହାଦେ ଖାଇଖୁଆ ଯାଉଛୁଁ, ତ ବାହାରକେ ଯିମା, ଚାଲ ବୁଲମା। ତ ଇଆଡ଼େ କାଣା କରସନ୍ ଯେ ଦେଖୁନ୍ ତ। ଓହୋ ରେ, ଛନା ବନା ଚାଲସି ହୋ ଇନ। ଛନା ବନା ଚାଲସି ସିଆଡ଼େ, ସିଆଡ଼େ ଛନା ବନା ଚାଲସି। ଚାଲ ଯିମା ଯିମା, ଚାଲ ମନୁ। ତ ମୋର୍ ଭାଇ ଖଉଛେ ତ ଯା। ଚାଲ। ତୋରଟା, ତୋରଟା, ତୋରଟା। ତ ନରସିଂହନାଥ ନାଇସ୍ ସିନ୍ ଦେଖିପାରୁଥିବ ଏଇଟା। ଏଇଟା ଦେଖିପାରୁଥିବ, ଏଇଟା ଶୁଇମୁ। ଶୁଇମୁ ଏଇଟା ଧର୍ମଶାଳା ଦେଖିପାରୁଥିବ। ରାତି ଆର୍ କିଛି ଦିଶବାର୍ ନି। ଏଇଟା ଶୁଇବ, ସବେ ଆସବା ଶୁଇବ ହେଲା। ତ ଫେର୍ ତଲେ ଆମେ ମନ୍ ନି ହେଲା। ତ ଏବେ ଫିର୍ ବାହାରୁଛୁ ଆଗକେ। ତ ଆଡ଼େ ଯେନ୍ ଆଡ଼େ ଶୁଇବା ପ୍ଲାନ୍ କର୍ମା। ଝିଙ୍ଗା ତ ଲାଗଲା ନ, ପୁରା ଲାଗଲା ନ। ତାସ୍ ଖେଲି ଖେଲମା ଆଜି। ଚାଲ, ଚାଲ, ତାସ୍ ଖେଲମା। ଆଗକୁ ଆମେ ଫେରି ପଲେଇ ଆନୁ, ଇଟା ଇନ ଶୁଇମୁ ଇହାନକା। ହଁ, ଦେଖମା, ଦେଖମା। ତ ଇଟା ଲତା ଜଗା ହେଇଛେ। କାଣା ଖୁଚ ହୋ? ତ ଇନ ପଡ଼ି ଦେବନ ସବେ, ଆଉ ଶୁଇ ଦିଅନ ବୋଲଛନ୍। ବା, ଇମାନେ କେ ରେ ମା ହା। ଗାଇସ୍, ଦେଖିପାରୁଥିବ। ଦୌଡ଼ ରେ ଦୌଡ଼। ବେସ୍, ଦେଖି ଦେଖି ଜାଗା ଆଉରିଛ। ମୁହଁ ତ ଦେଖ ନା ରେ। ନାଇଁ ଲାଗି ହରା ଚକା। ବେସ୍। ଓ, ପେକ୍ ହେଇଗଲେ ରେ। ପାଏନ୍ ବର୍ଷିଲା, ସବେ ଇଟା ଇନ ଅଟକି ଦେଲେ, ଇନ ଲୁକି ଦେଇଛନ୍ ଇଟା। ସବୁ ଆଡ଼େ ଦେଖି ପାରୁଥିବ। ଇଟା ଲୋକ ହେଇଗଲେ ସବୁ, ପେକ୍ ହେଇଗଲା ଛନେକେ। ବହୁତ ଭିଡ଼ ହେଇଗଲେ। ଆମର ଆଡ଼େ ଦେଖି ପାରୁଥିବ ଇଟା। ଆମେ ଲୁକିଛୁ ଇନ ଇଟା। ବେସ୍, ଧୁମ୍ ରେ ପାଏନ୍ ସବେ ଦୌଡ଼ୁଛନ୍ ସିଆଡ଼ୁ। ଏତ୍କି ପାଏନ୍, ଅଜସ୍ର ପାଏନ୍ ନା ହୋ। ପଇସା ଫଇସା ବାହାରି ଗଲା ଇନ। ହସ୍ପିଟାଲ ନା, ସାରା ସାରା। ପେସେଣ୍ଟ ହେଇଯାଇଛନ୍ ସବ୍। ସବ୍ ପେସେଣ୍ଟ ହେଲା ପଡ଼ିଛନ୍ ସବ୍, ଦେଖି ପାରୁଥିବ। ଏ ବବା ମାନେ ଆଗକେ ଯାଉଛନ୍। ଇଆଡ଼େ ସବୁ ଲୁକିଛନ୍। ସିଆଡ଼େ ଦେଖ। ତ ଦେଖି ପାରୁଥିବ, ସବେ ବସିଛନ୍ ଯା। ଇଆଡ଼େ ପାଏନ୍ ବର୍ଷୁଛେ, ସବେ ବସିଛନ୍, ଦେଖି ପାରୁଥିବ। ସିଆଡ଼େ ଦେଖ। ଗାଇସ୍, ଏଇଟା ଲୁକିଛନ୍ ଏଇଟା। ପିଲାମାନେ ସବେ। ଚାରିଟା ଗାଡ଼ି। ଆର୍ ଆମେ ଇଆଡ଼େ ବସିଛୁଁ ଉପରେ। ଏ ବୁଆ ନା ସଇନ ନା ହୋ। ପଡ଼ିଗଲା ଦେଖ, ରାତି କିଛି ଦିଶବା ନି ଆରୁ। ଏ ଦେଖ। ସବ୍ ଉଠି ପଡ଼ବେ ଆନିକା। ଅଧା ଘଣ୍ଟା ନି ଆସୁ, ଭିତରେ କାନ୍ଦି ଯିବେ। ହଁ। ହଁ, ଘୁମକି ଯିବେ। ଆମେ ବାହାରେ ଠିକ୍ ଅଛୁଁ। ଆମେ ଏଇଟା ତ କିଛି ଦିଶବା ନି, ଅନ୍ଧାରେ ସବେ ଯାଛନ୍। ତ ଲାଇନ୍ ପଲାଲା, ଇହାଦେ ଫାଇନାଲି ଦେଖି ପାରୁଥିବ, ସବେ ଶୁଇଛନ୍ ଇନ। ଇଆଡ଼େ, ଇଆଡ଼େ। ମୁଇଁ ନି ଶୁଇ, ଠକୁଛି। ଖଡ଼କ ଖଡ଼କ କରୁଛେ ରେ। ଏ ଗାର୍ଡ ମାନେ। ତ ପାଏନ୍ ନି ଛାଣି ପାରବା, କାଣା କରବ ପିଚିରେ? ଲୋକ୍ କାଁ କରିବେ, ସବୁ ସବେ। ସବେ ନି ଶୁଇବାର କଥା, ସବ୍ ବସବାର କଥା ଆକ୍ଚୁଆଲି ଯେ। କିଏ ନାଇଁ ବସି ପାରବ ହୋ? ନାଇଁ, ସବ୍ ବସଲେ ସବକେ ଜାଗା ହେଇଯିବା। ନି ବସନ୍ ଯେ, କିଏ ବସବା ହୋ? ହେଟା ହଉଛେ କଥା ନି। ତ ସବ୍ ଛତକା ଛତକା। ନେ ହୁଡ଼ବେ ହୋ। ତ ଆମର ଟିମ୍ ବାଲେ ଦେଖି ପାରୁଛ, ସବେ ଇଟା ଛେତିଛନ୍। ହେଁ? କିନେ ଯିମା? ପାଏନ୍ ନି ଛାଡ଼ବାର ହୋ। ହେ ବାପରେ। ପାଏନ୍ ନି ଛାଡ଼ବାର, ସବେ ଇନ ଲୁକିଛନ୍, ଇଟା ଦେଖି ପାରୁଥିବ। ତମେ ବ୍ଲଗ୍ ବନଉଛେ ଖାଲି, ଆର୍ ଅଲଗା କିଛି ନି ଭାବବା। ତ ଗାଇସ୍, ଆମେ ପାଏନ୍ ଛାଡ଼ି ଦେଖି ପାରୁଥିବ, ସବେ ଇଟା ଛେତି ଇଆଡ଼େ ବୁଲୁଛୁଁ। ଦେଖି ପାରୁଥିବ, ସବୁ ଆଡ଼େ ବୁଲାବୁଲି ଚାଲିଛେ। ତ ଯୋଉ ଆମେ ଖେଲିଛୁଁ ତାସ୍, ଏନେ ଖେଲୁଁ ତାସ୍, ଦେଖି ପାରୁଥିବ, ଚାଲ ଦେଖମା ଯିମା। ଇଆଡ଼େ ଦେଖି ପାରୁଥିବ, ଆମର ଟିମ୍ ବାଲେ ସିଆଡ଼େ ଅଛନ୍। ଇଏ ସବ୍ ଶୁଇଛନ୍, ଛେତକା ଛେତକା ସବ୍ ଶୁଇଛନ୍। ମୁଇଁ ଯେନ୍ ଶୁଇଥିଲି, ତାର୍ ଆଗ ସାମନେ ଲୋକ୍ ଶୁଇଥିଲେ। ଦେଖୁଥିବ, ଇଟା ପୁରା ରାତିରେ 1:30 ହେଲାନ, ସବେ ଏନ୍ତା ଅଛନ୍, 2 ବାଜଲାନ ପୁରା, ଏହାନକା 2 ବାଜବା। ଏହାନ ପାଏନ୍ ବୋଲେ ପାଏନ୍ ଏହାନ ଯାକ ଜଷ୍ଟ ଛାଡ଼ିଛେ ତ ସବେ ବାହାରେ ବାହାରେ ଶୁଇଛନ୍। ହେଁ? ଦେଖମା ରାତିର୍ ସିନ୍, ନରସିଂହନାଥ ନ କେନ୍ତା କେନ୍ତା ଅଛେ ଦେଖମା ଚାଲ। ତ ରାତି ଆଉ ଦିଶବା ନି କିଛି, ତ ମୁଇଁ ଦେଖାମି ଚାଲ ସବୁ। ତ ସେ ଆମର୍ ବାବୁ ଡାକିଛେ ଇନ, ମୋର୍ ଦାସେ ଆର୍ ମୁଇଁ, ସେ ଆସଲେ ଯିମା। ତ ନରସିଂହନାଥର ନାଇଟ୍ ଭିଉ ଦେଖି ପାରୁଥିବ। ତ ଏହାନେ ଗାଧା ପାଧା ଚାଲିଛେ ସାଡ଼େ, ଆର୍ ଆମେ ଯାଇଛୁଁ ଆଡ଼େ। ହେଁ, କେନ୍ ଯିବ? ହଁ, ହେଲା ଯେ। ମସ୍ତ ଚଢୁଛୁ। ହେଁ? ତ ଦେଖିପାରୁଥିବ, ଚଢୁଛୁ ଆମେ। ଇଆ ଲତ୍ ଲତ୍ କରୁଛି ରେ। କେନ୍ ଲାଗଲା ହୋ? ଲତ୍ ଲତ୍ ଲାଗଲା। ବାଇଲା କେ ମୁଡ଼େ। ତ ଏଟା ପୁଲ୍ ବନା ହେଇଛେ। ହେଁ? ଆଗକେ ଯିମା ଚାଲ। ଦେଖିପାରୁଥିବ ଇଆଡ଼ୁ ସାଡ଼େ ଶୁଆଶୁଇ ଚାଲିଛେ। ସିଆଡ଼େ ଆମେ ଯାଉଛୁଁ। ଆସିଲୁ। ସେଇଠି ବି ଚାଲ ସିଧା ଯିମା। ଫୁଲ୍ ଭିଡ଼ିଓ ଦେଖ, ପୁରା ମସ୍ତ ଲାଗ୍ବା। ତ ଦେଖିପାରୁଥିବ, ଶୁଇଛନ୍ ସବେ, କିଏ ନି ଉଠବାର୍ ସେ। ତ ଆମେ ବୁଲୁଛୁଁ, ଚାଲ ବୁଲମା, ତଥାପି ଅଧା ଲୋକ୍ ବୁଲୁଛନ୍ ହେଟା। ହେଁ? ତ ସିଆଡ଼େ ଅଛି ଆମର୍ ନରସିଂହନାଥ, ଦେଖମା ଯିମା। ହେଆଡ଼କେ ଯିମା ଯିମା କଥା, ନାଇଟ୍ ଭିଉ ମସ୍ତ ଦିଶବା। ହେଁ ବୋ। ରାମାୟଣ କେ ମହାଭାରତ। ହେଁ ବୋ। ମହାଭାରତ ହେ। ତ ଚାଲ ଯିମା ଆଗକେ। ତ ଦେଖିପାରୁଥିବ, ଏଇଟା ଆମର୍ ନରସିଂହନାଥ। ଆସେ ଚାଲ, ଫଟୋ ହେବୁ ଚାଲ ନ। ତ ଦେଖିପାରୁଥିବ, ଏଇଟା ଆମର୍ ନରସିଂହନାଥ, ଆମର୍ ନରସିଂହନାଥ ଦେଖିପାରୁଥିବ। ଏନୁ ଯାଉଛୁଁ ଆମେ, ହେନକା ବାହାରୁଛୁଁ। ତ ଏନୁ ବାହାରି ସିଧା ଯିମା, ଯାଉଁ କେନ୍ ଶୁଇଥିନୁ ଦେଖେଇଦେମି ଚାଲ। କେନ୍ ଜାଗାରେ ଏଚକା ଶୁଇଥିନୁ। ତ କେତେ ଭିଡ଼, ପାଗଲ ହେଇଯିବ। ହେନ୍ତା ଭିଡ଼ ଶୁଇଥିନୁ ଏଚକା। ଏ ଜାଗାରେ କୁଲେ କି ପାରେ ମୁଡ୍। ସେ ସାମନେ ୟୁଟ୍ୟୁବ ବନାମ। ଯୋ, ଯୋ, ହେନକେ ଯିମା, ହେନ ବ୍ଲଗ୍ ବନାମା ଯେ। ତ ଦୁକାନ ବତର ସବୁ ଖାପି ଦେଇଛନ୍। ଏତିର୍ ଭିଉ। ଆମେ ଏନ ଶୁଇଥିନୁ ଆଜକା। ତ ଏନୁ ରାଏତ୍ ଏକା କଟିଗଲା ଆମର୍। ଦେଖିପାରୁଥ, ସେ ତଲେ ଶୋଇଥିଲୁ। ତ ଯୋଉ ଦେଖେଇଦେମି, ଚାଲ। ଇଟା ଆମେ ଇନ ଶୋଇଥିଲୁ, ସେନ। ସବୁ ଶୋଇ ପଡ଼ିଛନ୍ ତ ଆମର୍ ବାଲେ, କେହି ନି ଉଠବାର୍ ତେଲ୍। ତ ଚାଲ ଯିମା, ଆମେ ଦେଖମା ଆରୁ କାଣା ଦେଖବ ବୋଲ। ଶୋଇଛନ୍ ତ ଦେଖିପାରୁଥିବ, କେହି ନି ଉଠବାର୍ ତେଲ୍। ସବେ, ସବେ, ସବେ ଶୋଇ ପଡ଼ିଛନ୍ ଇଟା। ତ ଫାଇନାଲି ଗାଇସ୍, ଆମେ ଯାଉଛୁଁ ଉପରକେ ଏହାନକା। ତ ଚାଲ ଗାଇସ୍, ଯିମା। ସୋ ଗାଇସ୍, ଇନ ଶୋଇଥିନୁ ଆମେ ଆଜକା, ଇନ ଶୋଇବା ଯାଉଛୁଁ। ଚାଲ ଯିମା ଯାଉଁ। ତ ଭାଇ ଗଦ୍ଦାରୀ କରିକିନା ପଲଉଛନ୍ ଏଟା। ଆଓ, ଦେଖ, ଡାକିକିନା ପଲଉଛନ୍ ଆମକେ। ତ ଆମକେ ଛାଡ଼ିକିନା ପଲେଇଛନ୍ ଏଟା। ଏଇନା ମୋର୍ ପାୱାର ବ୍ୟାଙ୍କ ଚାର୍ଜ କରମି ଏଟା।